ତ ଆଜି ନିକେ ଇଟା ଦେଖୁନ୍, ସୋମବାର ହେଇଗଲାନ, ଆଉ ଆମେ ଗାଁନେ ଅଛୁଁ। କାଲି ଶିବରାତ୍ରି ଥିଲା, ତ ରାତି 11:30, 12 ହେନ୍ତା ହେଇଗଲା। ଆଉ ଆଜି ସୋମବାର ଏ, ଆଉ ଇଟା ମୁଇଁ ପୂଜା କରି କରି ଇହାଦେ ଆସୁଛେଁ। ଇନେ ଗାଁରେ ସୋମବାର ମାନସନ୍ ବେଲେ ଅରୁଆ ହେସି, ଉଷୁନା ରନ୍ଧା ନି ହୁଏ। ତ ଆଜି ସବୁ ଅରୁଆ ରନ୍ଧା ରୁନ୍ଧି ହଉଛି, ଆଉ ଇହାଦେ ଜଲଖିଆନେ ପକୁଡ଼ି ବନା ହେଇଛେ। ଆଜି ଗାଁର ଭିଡ଼ିଓ ଆସ୍ବା, ଆଉ ଏଇନେ ଖାନା ପିନା ସରଲା ପରେ ଆମେ ଫିର୍ ବାହାରି କରି ବଲାଙ୍ଗୀର ପଲାମୁନ। ତ ଇହାଦେ ସବୁ ନିକେ ମୁଇଁ ଟିକେ ଟିକେ ଭିଡ଼ିଓ କାଁ କରୁଛୁଁ କାଣା ନି ଗାଁର, ଆପଣମାନଙ୍କର ସାଙ୍ଗେ ସେୟାର କରମି। ଇନେ ଅଛୁ ବେଲେ, କେତେ 2-3 ବଜେ ଆଡ଼େ ଯିମୁ, ତ ସେତେବେଲେ ତକ୍ ଚାଲୁନ୍ ଦେଖଉଛେଁ। ଇହାଦେ ତ ପକୁଡ଼ି ବନା ହେଇଛେ, କିଚେନ୍‌କେ ଯିମା ଚାଲୁନ୍। ଆଜି ନିକେ ଇଟା ଆଲୁ ପକୁଡ଼ି, ଆଉ ଇଟା ତ ଚଟନି ଏ, ଧନିଆ ପତର୍, ଟମାଟୋ ସବୁ ମିଶେଇକରି, ବାଇଗନ୍ ପକୁଡ଼ି, ଆଉ ଇଟା କୁବି ଦେଖୁନ୍। ଆଉ ସମସ୍ତେ ଖାଇ ବି ସାରଲେନ। ତ ଇଟା ଅଛେ ଏତେ, ଆଉ ମୁଇଁ ଇଟା ବାହାର୍ କରୁଛେଁ, ମୁଇଁ ଖାଇମି ଇହାଦେ। ଚା ଟିକେ ଇଟା ବନେଇଛେଁ, ଲାଲ୍ ଚା। ଆର୍ ମତେ ନିକେ ଏନ୍ତା ଭୁଜା ଯୁଡ଼ି ନି ହେଲେ ତେଲିଆ ସାମାନ୍ ଖାଇବାର୍ ଲାଗି ଭଲ୍ ନି ଲାଗେ। ତ ଇଟା ଲାଲ୍ ଚା, ଇଟା ଖାଇ ସାରି କରି ମୁଇଁ ଫିର୍ ଭୁଜା ଦୁଇଟା ସାନ୍‌ମି ଆଉ ଖାଇମି ଇହାଦେ। ହେଟା ତ କହେଲି କି ଇନେ ନିକେ ବିନା ପିଆଜ ଲେସୁନ୍‌ର ଖାନା ସବୁ ହେବା ଆଜି। ବେଲେ ରନ୍ଧା ବଢ଼ା ବି ନିକେ ମୁଇଁ ଆଜି ଆମିଲ୍ ଖାଇବାର୍ ମତେ ବହୁତ୍ ଇଚ୍ଛା ଥିଲା। ଦହି ହେଟା ବନେଇ କରିଛେଁ ଆଜ୍ଞାକେ, ଦହି ଆମିଲ୍ ଆଜି ବନାମା, ଆନବ ବୋଲିଛେଁ। ତ ଆଜି ଆମିଲ୍ ରନ୍ଧା ହେଇଛେ। ଆଉ ତ କିଚେନ୍‌ରେ ଅଛେଁ ମୁଇଁ, ଚାଲୁନ୍ ଦେଖଉଛେଁ। ଇଟା ନିକେ କୁବି ଚିପ୍ସ ଆଉ ରନ୍ଧା ବଢ଼ା ପାଖୁ ଦେଖଉଛେଁ, ଦେଖିବେ। ଇଆଡ଼େ ଡାଲି ଆଉ ସବୁ ରନ୍ଧା ବଢ଼ା ବି ସରଲାନ। ଆଉ ମୋର୍ ପୁରା ଫେଭରାଇଟ୍ ଆଜି ହେଇଛେ ଦହି ଆମ୍ବିଲ୍। ଦହି ଆମ୍ବିଲ୍, ମତେ ଆମ୍ବିଲ୍ ନିକେ ଖାଇବାର୍‌କେ ଆକ୍ଚୁଆଲି ବହୁତ୍ ଇଚ୍ଛା ଲାଗିଥିଲାନ। ବେଲେ ଆମ୍ବିଲ୍ ତ ରନ୍ଧା ହଉଥିଲା, ବେଲେ ମୁଇଁ ବୋଇଲି କି ଆଜି ଦହି ପକେଇକରି ରାନ୍ଧମା ବୋଇଲି, ଆଉ ଏଇଟା ନିକେ ଦହି ପକେଇକରି ଏଇଟା କରାହେଇଛେ। ଆଉ ସାଧା ଆମ୍ବିଲ୍ ବି କରାହେଇଛେ। ବେଲେ ଯେନ୍ ମାନେ ସମସ୍ତେ ତ ନି ଖାଉନ୍ ନା, ଦହି ନି ଖାନ୍, ତ ସେଥିର୍ଲାଗି ଏଇଟା ଦହି ବି ଆଉ ସାଧା ଅଲଗା ବି ରଖା ହେଇଛେ ସେଟା। ତ ସବୁ ପଡ଼ିଛେ ଏଥି ଦେଖୁନ୍। ଆଉ ଏଇଟା ଡାଲି, ଏଇଟା ଭଜା ଆଉ ଆମ୍ବିଲ୍ ଦେଖୁନ୍, କେତେ ବଢ଼ିଆ ହେଇଛେ ପୁରା। ଏଥିରେ ନିକେ ଯେନ୍ ମାନେ ଖାଇବ, କଞ୍ଚା ମିର୍ଚା ଟିକେ ଦେଇକରି ଖାଇଲେ ବହୁତ୍ ଭଲ୍ ଲାଗ୍‌ସି। ତ ଆଜି ଅଲୁଆ ଭାତ୍ ସାଙ୍ଗେ ଆମ୍ବିଲ୍ ଆଉ ଇଆଡ଼େ ଏଇଟା ତରକାରୀ। ଏଇଟା ସବୁ ଚଣା ଗୁଟେ ଗୁଟେ ପଡ଼ିଛେ ଦେଖୁନ୍, ମିକ୍ସ ତରକାରୀ ଏଇଟା। ଅଲୁଆ ଭାତ୍ର ସବୁ ତାର୍ ମାନେ କରାହେଇଛେ। ତ ଏଇଟା ମୁଇଁ ବାଢ଼ୁଥିଲି, ଆଜ୍ଞା ଏଇଟା ଦିଅ, ଭୁକ୍ କଲାନ ବୋଇଲେ, ବେଲେ ତାଙ୍କୁ ଫାଷ୍ଟ ବାଢ଼ିଦେଲି। ଏଇଟା ମୂଲା କାଟିଛେଁ, ଡାଲି, ଆମ୍ବିଲ୍, ଭଜା, ତରକାରୀ ଏଇଟା ସବୁ। ଆଉ ବାବୁ ତ ସକାଲୁ ଗାଧେଇ ସାରଲାନ, ତାହାକେ ମୁଇଁ ସକାଲୁ ଏବେ ଗଧେଇ ଦେସି। ତ ମୁଇଁ ଯେନ୍‌କେ ଗଲେ ବି ନିକେ ତାହାକେ ସେ ଅଭ୍ୟାସ ହିଁ ରଖିଛେଁ, ଗଧେଇ ଦେସି ସକାଲୁ। ଆଉ ଏଇଟା ମୋର୍ ମାମା ଦେଖୁନ୍, ଗାଁର ମାମା, ତାଙ୍କର୍ ପାଖେ ଟିକେ ମୁଇଁ ଆସିଥିଲି, ପାଖେ ବସଲି। ଏଭେ ନିକେ କଥା ନି ହେଇ ପାରବାର୍ ନ, ବେଲେ ସେ ଯେନ୍‌ଟା କହେବାର୍‌କେ ଚାହେସନ୍ କି ନି, କହି ନି ପାରବାର୍ ତାର୍ ମାନେ। ତ ସେଟା ଗୁଟେ ତାଙ୍କର୍ ବଡ଼୍ ପୁରା ପ୍ରୋବ୍ଲେମ୍‌ଟେ, ଯାହା ଚାହୁଁଛନ୍ ବି କହି ନି ପାରୁଛନ୍। ଏଇଟା ପାଖେ ଟିକେ ବସିକି ତାଙ୍କର୍ ସାଙ୍ଗେ ଭିଡ଼ିଓ ଟିକେ କଲି। ଆଉ ସବୁବେଲେ ନିକେ ହସୁଛନ୍ ନ, ତାଙ୍କର୍ ପାଖ୍‌କେ ଆସ୍‌ଲେ। ତ ଚାଲ, ମୁଇଁ ଯିବାର୍ ଆଗରୁ ଫଟୋ ଦୁଇଟା ହେସି ତମର୍ ସାଙ୍ଗେ ବୋଇଲି। ଆଉ ଏଇଟା ଆସ୍‌ଲା ବେଲେ ନିକେ ଆମେ ବାହାରିଥିଲୁ ନ, ବେଲେ ବାଟ୍‌କେ ଏଇଟା ଆସିଥିଲି, ଛାଡ଼ି ଆସିଥିଲି। ତ ଏଇଟା ବାହାରଲୁ ଆମେ। ଆଉ ଗାଁ ଭିତରେ ନିକେ ମତେ ଟିକେ ଭିଡ଼ିଓ କରବାର୍‌କେ ଭଲ୍ ନି ଲାଗେ। ସମସ୍ତେ ଦେଖୁଥିସନ୍ ବେଲେ କେତେ ଫୋନ୍ ଗୁଟେ ଧରିକରି ଇଟା ଭିଡ଼ିଓ କରମି। ଆଉ ଇଟା ଗାଁ ଭିତରୁ ବାହାରି ଗଲୁନ ଇହାଦେ। ଆଉ ବାବୁ ନିକେ କୁସିର୍ ଖାଇମି ବଏଲା। ଆମେ ପୁରା ଆଗ୍‌କେ ପଲେଇ ଆସିଥିଲୁନ, ଆଉ ତାର୍ ଲାଗି ଫିର୍ ଇଟା ଆଜ୍ଞା ଗାଡ଼ି ବେକ୍ କଲେ। ଆଉ ଇଟା ଦେଖୁନ୍, ଅଟକିଛୁଁ ଏଇ ଜାଗାରେ ନେ କିନି କୁସିର୍ ଇଟା ସବୁ ଇଟା ହେସି, ଧାନ୍ ଧୁନା ବି ଶୁଖେଇଛନ୍ ଦେଖୁନ୍। ଆମର୍ ଗାଁର୍ ବାହାରେ ଇଟା, ଗାଁ ଭିତରେ ନେସି। ତ ଏନେ ଇଟା ଅଟକିଛୁଁ, ଆଉ ବାବୁ ଇଟା କୁସିର୍ ଆନି ଯାଉଛେ ଦେଖୁନ୍। ଇଟା ତାଙ୍କର୍ କୁସିର୍ ନି, ସେ ଅଲଗା କାର କୁସିର୍ ନେ ଅଛେ ବୋଲୁଥିଲେ। ବାବୁ ମାଗଲା ଯେ ନେବୁ ଦୁଇଟା ବୋଇଲେ ହେଟା। ଆଉ ହେଟା ଭାଙ୍ଗି ଦଉଛନ୍ କୁସିର୍‌କେ। ଇଟା ତାଙ୍କର୍ ଖଲା ଏ, ଖେତ୍ ଖଲା ଜାଗା ଏଇଟା। ଆଗରୁ ବି ଏନେ ଥରେ ଅଟକିଥିଲୁ ଆମେ। ଆମେ ଏଟା ନିକେ ପଲେଇଥିଲୁ ନ, ଫିର୍ ଫିରିଛୁଁ। ଏନେ ଏକା କୁସିର୍ ମିଲବା, ବଲାଙ୍ଗୀରେ ତ ମିଲିନି। ବେଲେ କୁସିର୍ ଏକା ଖାଇମି ବେଲା କିନି ଅଧା ଦୂରୁ ଫିର୍ ଏଇଟା ପଲେଇ ଆସିଛୁଁ। ଏଇଟା ଯାଇଛନ୍ ହେଟା କୁସିର୍ ଆନି। ଆନଲୁ? ଧରି ନି ପାରବାର। ଡ୍ୟାନ୍ସ ଦେଖ ଟିକେ। ଘରକେ ଗଲେ ତମେ ହିଟେ ଦେବ ଖାଏବା ଖୁସିରେ। ଆମେ ଇହାଦେ ଇଟା ବଲାଙ୍ଗୀର ଆସ୍ଲୁଁ ଆଉ ସିଧା ନିକେ ଗୁପଚୁପ୍ ଖାଇଗଲୁଁ। ତ ଆମେ ତ ଖାଇଦେଲୁଁ ପାନିବାଲା ଗୁପଚୁପ୍ ଆଉ ବାବୁର୍ ଲାଗି ଇଟା ଦହିବାଲା ଗୁପଚୁପ୍ ଦେଖୁନ୍ ଇଟା ଆଗାଡ଼େ ରଖିଛେଁ। ସେ ଦହିବାଲା ଗୁପଚୁପ୍ ଖାଇମି, ଘରେ ଖାଇମି, ଇନେ ନି ଖାଏଁ ବଏଲା। ତ ତାର୍ ଲାଗି ଇଟା ଗୁଟେ ପାର୍ସଲ୍ ଘରକେ ପ୍ୟାକିଂ କରିକି ଆନୁଛୁଁ। ପହଞ୍ଚିଲୁଁ ଘରକେ ଆଉ ବାବୁ ନିକେ ଇଟା ତମେ 1, 2, 3 ଷ୍ଟାର୍ଟ କର, ମୁଇଁ ଦୌଡ଼ିମି ବୋଲଛେ, ଇଟା ଦୌଡ଼ିବା ଟିକେ ଇନେ। 1, 2, 3, ଷ୍ଟାର୍ଟ। ତ ଇଟା ଦୌଡ଼ିତେ ଆସୁଛେ, ଗୁପଚୁପ୍ ଚାଲ୍ ଖାଏବୁ, ଇଟା ଲେସ୍କେ ଯିବା ବୋଲଛେ। ଇଟା ଦହିବାଲା ଗୁପଚୁପ୍ ନା ବେଟା, ମୋର୍ ବେଟୁ ଖାଏବା ଇହାଦେ। ଏବେ ମୁଇଁ ମିର୍ଚା ବାଲା ବି ଖାଇ ପାରିଲି। ଏ ବୁଆ। ମିର୍ଚା। ତାର୍ ଲାଗି ଇଟା ଆମେ ଘରକେ ପାର୍ସଲ୍ ଆନିଥିଲୁ। ଆମେ ଖାଇଲୁ ନା ବେଟା ପାନିବାଲା ଗୁପଚୁପ୍। ହଁ, ମୋର୍ ବେଟୁ ତ ପାର୍ସଲ୍ ବାଲା। ଏଥିରେ ମିର୍ଚା ଗୁଣ୍ଡ ଦେଇଛନ୍ ଯେ ମୁଇଁ ଖାଇଦେମି। ଏବେ ମୁଇଁ ବଡ଼ ହେଲିନ। ତ ଆସିକରି ସାମାନ ପତର୍ ରଖା ଥୁଆ, ଆଉ ଇଆଡ଼େ ଇଟା ରୁଟି କରାରେ ଲାଗିଛେଁ। ଆଉ ଏନ୍ତା କାମ୍ ମାନେ ଥିଲା ଯେ ନିକେ ସବୁ ସାରଲି ଜଲ୍ଦି ଟିକେ ଟିକେ। ତ କପଡ଼ା ରଖାରୁଖି ଯେନ୍ଟା ମାନେ ଶୁଖେଇକରି ଯାଇଥିଲି ନିକେ, ସବୁ ଇଟା ଚଉଥିଲି। ତରକାରୀ ପତର୍ ତ ଇହାଦେ ନି ବନାଏନ, ବେଲେ ଖାଏଲେ ଯେ ଖାଏମୁ, ପଟେ ଦୁଇ ପଟ ନ ଖାଏମୁ, କ୍ଷୀର ସାଙ୍ଗେ ଖାଏଲେ ଖାଇ ପିଇ ଦେମୁ। ଆଉ ଇହାଦେ ନିକେ ଇଟା ବାବୁ ଫିର୍ ୟୁଗାନ ସାଙ୍ଗେ ଟିକେ ଖେଲମି ବାହାରେ ବୋଲଛେ। ଆଉ ମୁଇଁ ମାର୍କେଟ ବି ଟିକେ ଯିବାର ଅଛେ, ତ ବାବୁକେ ନେଇକି ଯିମି, ଆଏଲା ବେଲେ ଫିର୍ ୟୁଗାନ ସାଙ୍ଗେ ଖେଲବା। ଦେଖୁନ୍, ଦୁଇ ବାପୁର୍ ଲାଗି ଘିନା ହେଇଛେ ବାବୁରଟା, ଆଉ ଆଜ୍ଞା ବି ତାଙ୍କର୍ ଲାଗି ଆନିଛନ୍। ଏଇଟା ଅପ୍ସରା ଜୋନ୍ରୁ ଅନା ହେଇଛେ। ଆଉ ଏଇଟା ନି ଆଜି ନି ଆନି ବେଲେ, 2 ଦିନ ପରେ ମୁଇଁ ଏଇଟା ଫେର୍ ଭିଡ଼ିଓ କରିଛେଁ। ହେଦିନେ ଆଉ କିଛି ମୁଇଁ ବ୍ଲଗ୍ ଲାଗି ଭିଡ଼ିଓ ନି କରିପାରିଲିନ, ବହୁତ ଲେଟ୍ ହେଇଗଲା। ତ ହେତେ ଦୂର ଏକା ରଖିଦେଇଥିଲି। ଆଉ ଏଇଟା 2 ଦିନ ଛାଡ଼ିକରି ଆମେ ଏଇଟା ଆନିଥିଲୁ କପଡ଼ା ଲତା ମାନେ, ବିହାଘର ଅଛି, ବିହାଘରଟେ ଅଛି, ଏଇଟା ଯିବା। ତ ଏଇଟା ବୁଧବାର ଆଉ ସୋମବାର ଦିନେ ତ ହେଟା ଭିଡ଼ିଓ କରିଥିଲି, ଆଉ କିଛି କରିନି। କାଲିକା ବେଲେ କିଛି ବ୍ଲଗ୍ ଲାଗି ଭିଡ଼ିଓ ନି ବନେଇନ। ଆଉ ଏଇଟା ଦେଖୁନ୍, ମୁଇଁ ମେହେନ୍ଦି ବି ବନେଇଛେଁ ଆଜି। ଏଇଟା ନିକେ ମେହେନ୍ଦି ମାଖମି ରାତିରେ, ଖାନା ପିନା ଟିକେ ଜଲ୍ଦି ସାରି କରି। ଏଇଟା ମୋର୍ ବିହାଘର ନିକେ, ମୋର୍ ଭନିର ବିହାଘର ଅଛି, ବେଲେ ଆଜି ନୁ ମୁଇଁ ମେହେନ୍ଦି ମାଖି ଦେଇଥିମି। ବିହାର ଭିଡ଼ିଓ ମାନେ ଆସ୍ବା, ଆପଣମାନେ ଦେଖିବେ ପଛେ କା ସେଟା। ହରବର ହରବରେ କିଛି ଆଉ ଭିଡ଼ିଓ ଭୁଡ଼ା ବି ବନେଇ ବୁନା ନି ହେବାର୍ ନ। ତ ଆଜି ରାତି ଇଟା ମାଖମି। ଆମେ ନିକେ ହେଟା ବିହାଘର ଯିମୁ, ତ ସାମାନ ପତର୍ ରଖାରଖି କାଲି ତ ହେତିର୍ ଲାଗି କିଛି ଆଉ ଭିଡ଼ିଓ ବ୍ଲଗ୍ ମୁଇଁ ବନେଇନି। ସାମାନ ପତର୍ ରଖାରଖି, ସିଲେଇ ଫିର୍ ମୋର୍ ଟିକେ କରବାର୍ ଥିଲା ହେନ୍ତା। ଆଉ କେନ୍ ସାମାନ କେନେ କେନ୍ଟା ପିନ୍ଧବ, ସବୁ ରଖଲା ବେଲକେ ନିକେ ନି କହନ। ତ ଇହାଦେ ବି ଏତେ ବେଲ୍ ତକ୍ କରୁଥିଲି ମୁଇଁ, ଆଉ ଭିଡ଼ିଓ କେନେ ବନେଇ ହଉଛି। ତ ହେଦିନେ ହେଟା ସୋମବାର ଦିନେ ଯେନ୍ଟା ବି ଏଟା କରିଥିଲି, ଆଜି ହେଟା ମିଶେଇ ଦେଇଛେଁ। ଆଉ ଇହାଦେ ମୁଇଁ ମେହେନ୍ଦି ମାଖମି। ତ ହେଥିର୍ ଲାଗି କାମ୍ ଧାମ୍ ଟିକେ ଜଲ୍ଦି ଜଲ୍ଦି ସାରୁଛେଁ, ବାସନ୍ ବୁସନା ସବୁ ଖାଇ ପିଇକରି ରଖି ରୁଖା ଦେମି ଆଉ ମାଖମି। ଆଉ ବାବୁ ଇଆଡ଼େ ଇଟା ପଢ଼ୁଛେ, ତାହାକେ ଟିକେ ଫେର୍ ପଢ଼ାଲି। ଆଉ ବେଲେ ଦେଖୁନ୍, କେନ୍ଟା ପିନ୍ଧବ, କାଣା କରବ, ସବୁ ଜିନିଷ୍ ଦେଖଲା ବେଲକେ ନିକେ, ମୋରଟା, ବାବୁରଟା ସବୁ ସେଟିଂ କଲା ବେଲକେ ନି କହନ। ତ ହେଟା ମୁଇଁ ମେହେନ୍ଦି ମାଖି ସାରଲିନ ଦେଖୁନ୍, ଆଉ କାଲି ହେଟା ସକାଲୁ ରଚ୍ଲେ ଫିର୍ ପଛେକା ଦେଖାମି ନ, ଆଉ କେନ୍ତା ହେଇଛେ କହେବି। ଇଟା ନିକେ ମଖେଇଥିଲେ ମତେ ଆମର୍ ପାଖର୍, ତ ଆସିଥିଲେ, ଇଟା ମଖେଇ ମଖା ଦେଲେ। ଆଉ ଇହାଦେ ଇଟା ଗଲି ରାତି ଇଟା ସବୁ କାମ୍ ସାରିକରି ମାଖଲୁ, ଆଉ ବହୁତ ବଢ଼ିଆ ହେଇଛେ, ମତେ ତ ଭଲ୍ ଲାଗୁଛେ। ଆଉ ଠିକ୍ ଅଛି, ତାହେଲେ ଆଜିର ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଫିର୍ ମୋର୍ ନୂଆ ଭିଡ଼ିଓ ଆସ୍ବା, ଆଉ ସିଧା ନିକେ ବିହାର ଇଟା ସବୁ ଆସ୍ବା ନ, ମେହେନ୍ଦି, ହଲ୍ଦି, ଆଉ ବେଲେ ହେଟା ବିହାଘରର୍ ଭିଡ଼ିଓ ସବୁ ଦେମି ନ। ତ ଠିକ୍ ଅଛି, ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ସବସ୍କ୍ରାଇବ୍ କରି କରି ଯିବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦଉଥିବେ। ତ ରହିଲି ଆଜିର୍ ଲାଗି, ଗୁଡ୍ ନାଇଟ୍, ବାଏ ବାଏ।